birthday to you. କରିଦେ ନନି। Happy birthday to you. ବୋଲ ମା କହ। ହଁ। ଖାଇଦେଲା। ଏଟା କେକ୍। ଦେଖୁଛୁ? ତୋର ମା ଆଣିକିରି। ଆଉ ବଡ଼ ମାକେ ଟିକେ ଖୁଆଇ ଦେ। ଏଟା ଖୁଆ। ଖୁଆଇ ଦେ, ବଡ଼ ମାକେ ଖୁଆଇ ଦେ। ମୁଇଁ ଟିକେ ଖୁଆଇ ଦେସି। ହେଇଗଲା। ହେଇଗଲା। ହଁ, ଏଟା ତୁଇ ଖାଇଦେ, ହେଲା। ଖାଇଦେ। ଛୁରୀ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ହଉଛେ ସଣ୍ଡେ। ସଣ୍ଡେ ଦିନ ତାର୍ ବଡ଼ ମାର ବାର୍ଥଡେ ଥିଲା, ତ 5 ଟଙ୍କିଆ ବାଲା କେକ୍ ଦୁକାନୁ ନେଲି ଆଉ କାଟଲି, ଆଉ ଏଟା ବାହାରି ଯାଉଛୁଁ ଆମେ। ଏଟା ଦେଖୁନ୍, ବର୍ଷିଥିଲା, ଫେର୍ ଦିନ ଗୁଟା ଫେର୍ ବର୍ଷଲା ରବିବାର ଦିନେ, ଆଉ ଟିକେ ଏଟା ଛାଡ଼ିଥିଲା 10 ବଜକେ ଲେଖେ ବେଲେ ଆମେ ରେଡି ସେଡି ହେଇକିରି ବାହାରଲୁ। କାହିଁ ବାହାରଲୁ, ଆପଣମାନକେ ଆଗେ ଆଗେ କା ଜନାଯିବା। ଇଟା ଆମେ ପହଞ୍ଚି ଗଲୁ କଲୁଙ୍ଗା ନିକେ। କଲୁଙ୍ଗା ନିକେ ଇଟା ଆମେ ଚକୋଲେଟ୍ ଦୁକାନରେ ଅଛୁଁ। ଆଉ ଇନେ କାଁଟା ଘିନୁଛୁଁ କହନ୍, କେକ୍ ଗିରା, ଚକୋଲେଟ୍। ନନି କହୁଥିଲା ଚକୋଲେଟ୍ ଖାଇବି କହିକିନା, କୁରକୁରେ ଗିରା କାଁ କାଁ ଖାଇଲା, ହେନେ ନ 100 ଟଙ୍କା ସରେଇଦେଲା କୁଲୁଙ୍ଗାରେ। ଏଟା ନନିର ବାପା ହମକେ ଆନି ଛାଡ଼ିଛନ୍ କୁଲୁଙ୍ଗା ଯାକରୁ। ମୁଇଁ ଫେର୍ ବସ୍ରେ ଯିବି। ଆଉ ନନି ଦେଖୁନ୍ ଦାଦେ କେନ୍ତା ଦିଶୁଛେ, କମେଣ୍ଟ କରବେ ଆଉ ଜନାବେ। ଆଉ ଏଟା ଦୁକାନରେ ତାର୍ ବଡ଼ ମା ଆଉ ଘିନିଛନ୍ କାଣା କାଣା ନେବାର୍ ଲାଗି ଘର୍ ସେଦିକୁ ନୁଆଁ। ତାପରେ କା ଆମେ ପହଞ୍ଚି ଗନୁ କୁନୁଆ ଘର୍। ଏନେ ମୋର୍ ବହେନ୍ ବି ଆସି ଯାଇଛେ, ଆଉ ମୋର୍ ବହେନ୍ର ପଛେ ପଛେ ଆସିଗଲେ ମୋର୍ କାକା କାକି, ତାଙ୍କର୍ ପଛେ ପଛେ ଆସିଗଲେ ମୋର୍ ମାମୁଁ ଝିଗିରା, ଛୋଟ୍ ମାମୁଁ ଝିଗିରା, ଆପଣମାନକେ ମୁଇଁ ଦେଖାବି। ଝିଅ ତ ନି ଆସି, ବାକି ମୋର୍ ଆଈ ବୁଢ଼ୀ ଯାଇଥିଲା, ମୋର୍ ବାପାର ତାଙ୍କର୍ ମା'ଟା, ତ ତାକେ ମୋର୍ ଛୋଟ୍ ମାମୁଁ ଆନିଦେଲେ। ଆଉ ମୋର୍ ବଡ଼୍ ଝିଅମନର ତାର୍ ଦୁଇଟା ବେଟା ବେଟି ଯାଇଥିଲେ, ସେମନକେ ବି ଆନି ଛାଡ଼ଲେ। ତ କହୁଛନ୍, ଏତେ ଗୁର୍ଦି କୁନୁଆ, ବାପରେ, କେଭେ ନି ଆଏସ, ଆଜ୍ କେନ୍ତା କୁନୁଆ କହିକିନା କହୁଛନ୍। ଆମେ ଯାଇଥିଲୁ ଆମର୍ ବଡ଼୍ ଝିଅମନକର୍ ଘର୍। ଆମର୍ ବଡ଼୍ ଝିଅମନକେ ଦେଇଛୁଁ ଗୁଟେ ଫିକଡ଼ ଚୁନ୍ଦି କହେସନ୍ ଜଙ୍ଗଲଟା, ସେଦି ଯେ ଇନେ ରହେସନ୍। ଗୁଟି ଧର କହେସନ୍, ହେନେ ନ ମାମୁଁ କାମ୍ କରୁଥିଲେ, ଆଉ ସେନେ ନ ଜାଗା ଜୁଗି ଘିନଲେ ଆଉ ସେନେ ନ ଘର୍ ଘୁରା ବନେଇକିରି ଏଟା ଅଛନ୍। ମୋର୍ ଝିଅର କିଚେନ୍ ଦେଖୁନ୍ ଇନେ ନ, ଆଉ ତାର୍ ଶାଶ୍ ବୁଢ଼ୀକେ ବି ଆପଣମାନକେ ଦେଖାବି। ତାର୍ ଶାଶ୍ ବୁଢ଼ୀ ନାଇଁ ପାରସି ତ ଇନେ ରହେସି। ତ ଏଟା କିଚେନ୍ ଗିରା ମୁଇଁ ଦେଖଉଛେଁ ବେଲେ ମୋର୍ ବହେନ୍ ଗିରା କହୁଛନ୍, ଦେଖବେ ତାର୍ ଝିର କିଚେନ୍ ଗିରାକେ ଦେଖଉଛେ ଆଉ ଭିଡିଓରେ ଛାଡ଼ବା କହିକିନା। ହଁ, ଯାହା ହେଲେ ବି ତ ମୋର୍ ବହେନ୍ ହେ। ଆଉ ଏଟା ହଉଛେ କୁଇନ୍ ହେ, ଦେଖୁନ୍। ଇନଷ୍ଟା। ଏଟା ଟିକେ ବଢ଼ିଆ କିରି ଦେଖାମ। ଏଟା ବିଦ୍ୟା ହାଏ, ଆଉ ଏଟା ବିସ୍ମିତା ହାଏ, ଆଉ ଏଟା? ଏଟା? ବର୍ଷାକେ ନୂଆ ଡ୍ରେସ୍ ପିନ୍ଧିଛି। ବିସ୍ମିତାର ବାଇ ହାଏ। ଏଟା ମୋର୍ ବଡ଼୍ ଝିର ଶାଶ୍ ଆଏ, ନି ପାରେ। ଛୁଆ ଇଏ ଅଛେ। ଟାଟା, ଟାଟା କର, ସଭେ କର ଟାଟା। ବଇଛେ କାଜେ। ବେ, ସ୍ପିଡ ନି ଚଲା। ମୋର୍ ବଡ଼୍ ଝିଅଟାର ତାର୍ ଶାଶ୍ ଆଏ, ସେ କିନି ନି ପାରେ। ଆଉ ଏଟା ତାର୍ ବେଟା, ମୋର୍ ଝିଅର ତାର୍ ବେଟା, ଦେଖୁନ୍ କେନ୍ତା ଝେତ୍ରି ମୁଡ଼ି ବାଲ୍, ଏତେ ଷ୍ଟାଇଲ୍ ରେ ବୁଆ କହନି, ଆଉ ଏତେ ଷ୍ଟାଇଲ୍ ଯେ ଛି, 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 କେଚ୍ କେଚା। ଆମକେ ଆନି ଛାଡୁଥାଏ। ଏଟା ଆମର୍ ଗାଁକେ ଢୁକୁନୁ। ଓ ମୋର୍ ଝିର ତାର୍ ଶାଶ୍‌ର ବାରେରେ କହେବି କହେସିଁ, ଆଉ ଫେର୍ ଆଉ ଅଲଗା କଥା କହେସିଁ ହେଁ। ଇଏ କନ୍ ବୁଢ଼ୀ ହେଲାନ, ପାରାଲାଇସ୍ ହେଇଯାଇଥିଲା ତାର୍, ହେଲେ ତାକେ ଇନେ ଆନଲେ, ଯତନାଲେ, ମାଲିସ୍ କରାଲେ, ଆଉ ମେଡିକାଲ୍ ବି ନେଲେ, ଜିଡ଼ିବୁଟି କେତେ କରଲେ, ହେଲେ ବି ବୁଢ଼ୀ ଲୋକଟା କାଁ ହେବା ହେଁ, ହେନ୍ତାକେ ହେନ୍ତା ରହିଗଲା। ଆଉ ଦିନେ କେହି ନି ଥାଇ ହେଲେ ଉଠୁଥିଲା ପରେ ବେଲେ ପଡ଼ଲା ଯେ ଆଉ ଏଖେନ୍ ଆଉ ନି ପାରେ ଧରସନ୍। ଝନ୍ ଯାଇକିରି ଧରସନ୍ ଆଉ ଏଟା ବାହାର୍ କରସନ୍, ଢୁକାସନ୍, ସବୁ କରସନ୍। ମୋର୍ ଝିଅ ଗିରାନ, ମୋର୍ ଝିଅ ଆଉ ମୋର୍ ମାମୁଁ ଦୁକାନ୍ ସମ୍ଭଲାସି, ଛୁଆ ସମ୍ଭଲାସି, କେତେ ତାର୍ ପ୍ରୋବ୍ଲେମ୍ ରେ ବୁଆ, ମୋର୍ ଝି କେନ୍ତା କେନ୍ତା କାମ୍ ବୁତା କରସି ଯେ ପତା ନି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର୍। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଇହାଦେ ଟିକେ ଯାଉଛେଁ ଜେରକ୍ସ ଗିରା କରିକେ ଯେ କାଁ କାଁ କାଗଜ ପତର ମାଗିଛନ୍ ମିଶନ ଶକ୍ତିରେ, ତାର୍ ଲାଗି ଯାଉଛେଁ ମୁଇଁ। ଆପଣମାନକେ ରାସ୍ତା ଦେଖାବି। ଇଟା ଦେଖୁନ୍, ଏଟା ଫିଲ୍ଡ ହାଇ, ଆମର୍ କିଲିଙ୍ଗାର ଫିଲ୍ଡ। ଇଟା ହଉଛେ ସୋମବାର ଦିନକର୍ ଭିଡିଓ। ଇଟା ଜରିରେ ଧରିଛେଁ ଆଧାର କାର୍ଡ, ବ୍ୟାଙ୍କ ପାସବୁକ୍, ଇହାଦେ କେନ୍ ଯାଉଛେଁ ଦେଖୁନ୍, କେତେ ସ୍ପିଡରେ ଯାଉଛେଁ। ଏଦି ଟିକେ ଆଇଲେ ପୁରା ତାଜା ହାୱା ମିଲସି ଲେଖେ ଲାଗ୍ସି। ଏଟା ଏଖେନ୍ ପହଞ୍ଚି ଗଲିନ।